ଏନ୍ତା କାନ୍ଦି, ଆହା, ମହା ମୁସ୍କିଲ ହେ ହୋ ଆଜ୍ଞା। ଜୁହାର କରୁଛେଁ ସମସ୍ତଙ୍କୁ ମୋର୍ ଏକ୍ସପ୍ଲୋରିଂ ଦୁନିଆରେ। ଆଉ ଆଜି ଆମେ ତ ଗୁଟେ ନୋନ୍ ଲୋକେସନ୍‌କେ ଯାଉଛୁଁ। ଆଉ ସତ୍ କହେଲେ ଇ ଲୋକେସନ୍‌ଟା ଆମର୍ ଇ ସମର୍ ଥି ଏତ୍କି ହିସାବରେ ଭାଇରାଲ୍ ହେଲା, ତ ଆମେ ମାନେ ଭାବଲୁ କି ଆମେ ପାଖର୍ ଲୋକ୍ ହେଇକରି କାଏଁଜେ ନି ଯିମା। ତ ଚାଲୁନ୍, ଆପଣମାନକୁ ମୁଇଁ ବୁଲେଇ ଆନୁଛେଁ। ଆଉ ସେ ଡେଷ୍ଟିନେସନଟା ହେଲା ଆମର୍ ଗୁଦଗୁଦା। ଇଟା ଆମର୍ ଇନ୍ ଗୁଦଗୁଦାର ଯେନ୍ ଛକ୍ ଅଛେ, ହେ ଜାଗାକେ ପହଞ୍ଚି ଆଇଲୁନ। ଆଉ ଏଛେନ୍ ବାହାରମୁ ଆମେ ଗୁଦଗୁଦା, ଇନୁ 12 କିଲୋମିଟର ଅଛେ। କାଁ କହୁଛ? ଏକ ନମ୍ବର। ମାନେ କି ହଁ, ଏଖେନ୍ ଇନୁ ଆମେ ଯିମୁ ଗୁଦଗୁଦା, ଆଉ ବକଚୁଦି ହେଭି ହେବା। ସରି ଗାଇସ୍। ଓହୋ, ଟୁଣ ହେଇଗଲା ଗାଇସ୍, ସେଟାକେ ମାଇନସ୍ କରିଦେବ। ମାଇନସ୍ ନି କଲେ ବି ଚଲବା, ଇମୋଜି ଲଗେଇଦେମୁ। ସୋ ଫ୍ରେଣ୍ଡସ୍, ଫାଇନାଲି ବହୁତ ଦିନର ୱେଟିଂ ପରେ ଆମେ ବାହାରି ଯାଇଛୁ ଆମର୍ ଗୁଦଗୁଦା ୱାଟରଫଲ୍। ଆମେ ମାନେ ତ ଯାଇଥିଲୁ ନା, ମୋର୍ ଭାଇ ମାନେ ଯେନ୍ତା ଗୌରବ ଆଉ ମୁଇଁ ବି ନି ଯାଇ, ମୁଇଁ ବି। ଆଉ ଫୁନସୁକ ୱାଙ୍ଗଡୁ ନି ଯାଇଥାଇ। ତ ଆମେ ଯାଉଛୁ ଏଟା। ଆମେ ପହଞ୍ଚି ଯାଇଛୁ। ତ ବୁଝି, ତାରପରେ ଆମେ ଦୁହି ଭାଇ ମାଇକ୍‌କେ ଧରିକିରି ଖେଲି ଖୁଲା ପକାଲୁ। ଯେତେବେଲେ ଅନ୍ ହେଇଗଲା, ଆମେ କେନ୍ତା ଟିକେ ଭୁରକୁଟି କଲୁ କୁସ୍ମି ଛକ ନେ ଯେ ଦେଖ। ଆବାଜ ନି ଆସବା ବେଲେ ଆମେ ସବକୁ ବତାବେ ଲାଗି ବହୁତ ହି ୱେଟ୍ କଲା ପରେ ଏଟା ବାହାରଲୁ ଗୁଦଗୁଦା। ଆଉ ଏଟା କୁସ୍ମି ଛକ ନେ ଅଟକିଛୁ। ପିଲାମାନଙ୍କର ଦୃଶ୍ୟ ଦେଖିପାରୁଥିବ। ମୋର୍ ଭାଇ ମାନେ ହସି ପକଉଛନ୍ତି ଏଇଟା। ହ୍ୟାଣ୍ଡସମ୍ ହିରୋ ମାନେ। ଟିକେ ମାଇକ୍ ଦେ, ସର୍, ଟିକେ ମାଇକ୍ ଦେ। ହାଇ କରିଦିଅ ବାବୁ। ବାଲ କଟେଇ। ବାଲ କାଟି ଆସି। ଇ କିଛି ହଉ ନି ହଉ, ସେ ନିଆଁ ଫିଆଁ କିଛି ନିହା ଜନତା, ଇ ତାକେ ଦେଖ। ଭଲେ ନ ଭିଡିଓ ଭଲଗରଟେ ବନି ଯାଇଛେ କହୁଥିବା। ସେ ବିଚରା ଯେ ଚିନ୍ତା ଥି ପଡ଼ିଗଲେ ନ, ଲୋକ୍ ନିହା ଆସନ୍ କେନ୍ତା ରାନ୍ଧା ବଢ଼ା କରିବେ ବୋଲି। ହେଁ, ଆଏ କି ନି ଭାଇ କହ ତ? ଇଗରା କିଛି ନି ଜାନବାର। ହେଁ, ଖାଲି କ୍ୟାମେରା ଗୁଟେ ଗୁଟେ, ଓ ଭଲେ ନ ଆଇଫୋନଟେ ଧରଲୁ। ହଁ, ହେଲା, ହେଲା। ହେଁ, ଇରାକେ ଦେଖ। କାଇଁ? ନା ବୋ, ତମକୁ ବାଢୁନ୍ ଗୁଟେ ଲାଗି ପଚରେଇକେ ଗଲୁ ଯେ ତୁମେ ଏତ୍କି ବିଲ୍ କରବ। ବୋବାକେ ଖୋଜୁଥିଲୁ, ବାହାରେ ଘୁମିଥିଲୁ ହେଲେ ବି ନି ପାଇଲୁ। କାଁ ହେଲା, ବଡ଼ି ସେ ପଲେଇଗଲା କେଁ? ବୋବା ବଡ଼ି ସେ ପାର୍। ନେ ରେ। ପଲେଇଗଲା, ନି ପାଇଲୁ। ବୁଡ଼େଇକିରି ମାରଲ ବୋ। ଇଗରାକେ ଗୁଟେ କାମ ଦେଲେ, ଏଖେନ୍ ତକ୍ ନିହା ନିହା ଜଲୁ, ନିହା ବୋଲଛେ, ନିଆ ନିହା ଜଲୁ। ଏମାନଙ୍କନୁ ଅଙ୍ଗରା ଟିକେ ଆନମା କେ, ମାଗି ଦେଖମା, ମାଉସୀ, ନିଆ ଅଙ୍ଗରା ଟିକେ ଦେବ। ଦେଖ ଇଟା, ଇ ମାନେ ଇଟା ସମିଆ ହଉଛି 11:30, ବୁଝିଲ କି ନାଇଁ? ଇନେ ତ ଫୋନ୍ ନେଟୱାର୍କ ବି ନି ଲାଗେ। ଆମକୁ କହୁଛି, "ଉମା ଭାଇ, କେତେ ବଜେ ପହଞ୍ଚିବ?" "8 ବଜେ।" 8 ବଜେ ପହଞ୍ଚିକରି କେହି ନି ପହଞ୍ଚି, ସେ ଦୁଇଟା ଛୁଆ ଜୁଗିଥିଲେ ସିଆଡ଼େ ଗା। କହୁ ଏଖେନ୍। କାଣା କହେବି? ମୁଇଁ ଯେହେତୁ ଜାନିଛ, ମୁଇଁ ଏଟା ଜର୍ଣ୍ଣାଲିଷ୍ଟ ଲୋକ୍, ହଁ। ନାଇଁ, ନାଇଁ, ଅର୍ଚନା ପାର୍ଟି ଘରେ, ତା ବୋଇଲେ ମୁଇଁ ଆସିକରି ଏନେ ଜୁଗବି ବୋଇଲେ ଅସୁବିଧା, ସମସ୍ତେ ପହଞ୍ଚିବେ, ତାପରେ ପହଞ୍ଚିବେ ନା। ସେଲିବ୍ରିଟି ମାନେ ଟିକେ ଲେଟ୍ ଦି ପହଞ୍ଚେ ଯେନ୍ତା ହେଲେ। ହଁ। ଜମା ଜମା। ହଁ, ହେଟା, ହେଟା। ହଁ, କହିଲି ବାକି। ହେଟା। ପୁରା ଗୁନ୍ଧଲ କରି ଦେଇଛ। ତୋର ଲୋକ୍ ଥିଲେ ସବୁ କିଛି ପସିବଲ୍ ହେ। Deal done, bro. Deal done. ବୁଝି ତ ମାତି କାଣା ଅଛି। କାଠ ନି ମିଲୁଥିଲା। ଏଇଟା ମୋର୍ ଭାଇ। ଏଇଟା ହଁ, ଯା ନା, ଯେନ୍ତା ଯାଉଛୁ ଯା। ଇଏ ବାହୁବଲି, ଆଜା। ସତ୍ କଥା ହେ। ସେ ତ ଦେଖୁଛ? କାଣା କହିବି? ହଁ, ସବୁ ବଡ଼ ବଡ଼ କାକେ ମୋର ଆଡ଼େ ଜୁହାର, ସ୍ପେଶାଲି ଉମା ଦା ଯେନ୍ତା କ୍ୟାମେରା ଠେକେଇ ଗଲେ। ନି କହ। ସାର୍ ନମସ୍କାର। କେନେ, କେନେ, ଆଉଥରେ, ଆଉଥରେ। ସାର୍ ନମସ୍କାର। ଆଉ ଟିକେ ଉପରକେ ହେବାର ଥିଲା। ସମସ୍ତଙ୍କୁ ଜୁହାର। ମୁଇଁ କହେବାର୍ ଲାଗି ଚାହୁଁଛେ। ମିଲୁ। ହଉ ଟିକେ, ହଁ। ତାପରେ କହିଲେ କି ଆଉ ଟିକେ ଉପରେ ଘଣ୍ଟି ବାଜିଲେ, ଘଣ୍ଟି ବାଜିଲେ ତ ସବସ୍କ୍ରାଇବ ହେବା। ବେଲ୍ ଆଇକନ୍। ସବେ ସବସ୍କ୍ରାଇବ କର ମିଷ୍ଟର ଶରତ official YouTube channel, mister ଶରତ ସ୍ପୋର୍ଟସ, ଯେନ୍ତା ନାକ ନି, ଦାଁତ ଖୁଜି ଯାଉଛେ ଯେ ଲାଜ ଲାଜ ହେଇଯାଉଛେ। ଦାଁତ ଖୁଜି ଯାଉଛେ ନି, ଦାଁତେ ଶିକାର ଲଟକି ଯାଏ ବୋଲେ ଛୋଡୁଛେ। ଶିକାର ନା ଥିଲେ ବି ଶିକାର ଲଟକି ଗଲାନ। ଲେ କାଣା କହିବୁ, ଯେନ୍ତା ଠେକୁଛ। ଆଉଥରେ, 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 ଆଉଥରେ। ଆଉଥରେ ପକ ହୋଏ। ଆଉଥରେ। ଗୀତ ଗାओ, ଗୀତ। ସେଫ୍। ହ୍ୟାଲୋ, ହ୍ୟାଲୋ। ସେଫ୍। ବୁଆ ଗୋ, ସେଫ୍। ଅନ୍ତରା ହେପରି କରୁଥିଲ ନା? ଏଟା ଆମର ସୁଟିଂ ଚାଲିଛେ। ଇଟା ଦେଖ, ଇଟା ଫଟୋ ହେବାର୍ ଲାଗି ମାନେ ଏନ୍ତା ପୋଜ କରୁଛନ୍, ଲେକିନ୍ ମୁଇଁ ଫଟୋ ନି ଘିଚବାର୍, ମାନେ ଫଟୋ ନି ଘିଚବାର୍। ଇଟା ମାନେ ଆକ୍ଟିଂ ଚାଲିଛେ ହେଲା, ମାନେ ଇଟା ଆକ୍ଟିଂ ଚାଲିଛେ ଫଟୋ ହେବାର୍ ଲାଗି। ମା ମୁସ୍କିଲ ଇଟା। ଲେକିନ୍ ଏତେ ଦୂର ଆଇଲୁ କି ନି, ଦିଲ୍ ଖୁସ୍ ହେଇଗଲା, ବଢ଼ିଆ ଲାଗଲା, ଏକ ନମ୍ବର ନା। ପୁରା, ପୁରା, ପୁରା। ପଇସା ବସୁଲ ହେ। ପଇସା ବସୁଲ ହେ। ଆଉଛ କିଏ ବେଲେ ବି ନା, ଇନୁ ଆମ୍ ଘିନବ, ଆମ୍ ତ ହେଭି ଟେଷ୍ଟ ଅଛି ନା। Heavy, heavy, heavy. ଲିଚି ନି ପାଇଲୁ ବି, ଲେକିନ୍ ନି ବି ଖୁଜି, ଆମ୍ ଯେନ୍ ଅଛେ କି ନି, ପାଏନ୍ ଫଟା, ଦିଲ୍ ଖୁସ୍ ହେଇଗଲା, ପାଏନ୍ ପୁରା। ପୁରା ଗଛ ପାଚଲା। ଲୋଗେନ୍ ପୁରା କେରଲା ଫୁଲ୍। ପୁରା, ପୁରା। ଯେ ବି ଆସୁଛ ଆସ। ଆସ। ଫୁଲ୍ ଏନ୍ଜୟ କରବ। ପୁରା ଏନ୍ଜୟ କର। ଗଛ ପାଚଲା ଆମ୍ ଖାଅ। ହଁ, ହେଭି, ହେଭି ଲାଗୁଛେ ଲେକିନ୍ ପୁରା। ଆଉ ଏନ୍ତା ମଜା ମଜଲିସ୍ ଚଲୁଥିବାର କଥା ଲାଇଫ୍ ଥି। ଆଉ କିଛି ନିନ, ଘରେ ଖାଲି ବସିଥିବ ବୋଲେ ପାଏନ୍ ମରାବ, କିଏ ପାଏନ୍ ମରାବ। ଆଉ ଏନ୍ତା ହୁକରିଆ ଲୋକ୍ ପାଏନ୍ ମାରସନ୍। ଦେଖ, ଇଟା ହୁକରିଆ। ଆଉ ମାନେ ଗୁଟେ ଜାଗା ଥି ବ୍ଲଗର ଭେଟ୍ ହେଲେ ଏନ୍ତା ଖାଲି ବୁଲଲୋକେ ଦେଖବ। ଆଉ ସେଠି ତାକର ଏକ୍ଟିଂ ସେଟିଂ ଚାଲିଛେ, ବାଟକେ ସେମାନେ ରିଲ୍ସ ବନଉଛନ୍, ବାଟକେ ପୁରା ଇଦି ସେଦି, ମାନେ ଦେଖ, ଲାଇନ୍ ହେଇକରି ପଡ଼ବେ, ହାବଡ଼ବେ, ମାନେ ପୁରା ରିଲ୍ସ ଚାଲିଛେ ନ ତାକର। ବୁଆ, ବୁଆ, ଏନ୍ତା ହରକତ ନି କଲୁ ନ ରେ ବୁଆ କେଭେ। ଆଉ ଇଟା ଜଟାଉ ବାବା ଦେଖ, ଜଟାଉ ବାବା। କ୍ୟାମେରା ଅନ୍ କରି ଲାଗିବ ବୋଲେ ସେ ଭିଡିଓଟା ଅନ୍ କର। ଇଏ ହଉଛନ୍ ଆମର ଝାରସୁଗୁଡ଼ା ଏକ୍ସପ୍ଲୋର। ଇଟା ହେଲା, ଇଟା ଆମର ରଜତାର ବାଲ। ଗାଡ଼ିର ବାଲ। ବେଷ୍ଟ ଏକ୍ସପିରିଏନ୍ସ ଭାଇ, ବହୁତ ବଢ଼ିଆ ଲାଗୁଛେ ୟାର। କାଣା କହେମି? କହିଦେ ଟିକେ, କହିଦେ, କାଣା କହୁଛ କହ। ମୋର୍ ରଜତ ଦା ଡାକିକରି, thank you ଦା। ହଁ। ବହୁତ ବଢ଼ିଆ ଲାଗଲା। ଗୁଦଗୁଦାକେ ଇ ମୁନୁଷ ଲାଗି ମୁଇଁ ଆଇଛେ, ନାହେଲେ ମୁଇଁ ନି ଆଇଥିତି। ଆଉ ଏଡ଼େ ସ୍ୱରାଜ, ଆଉ କିଏ ଅଛନ୍? ଶରତ ଭାଇ। କାଣା କହୁଛ କହ ଟିକେ? ଆମର ଝାରସୁଗୁଡ଼ା ଆଉ କୁଚୁନର ପିଲାମାନେ ମିଶିକରି ଆଜ୍ ମଜା କରି ଆଇଛୁ। ମୁଇଁ କେନେ ବେଟଲେ, ମୁଇଁ ବୁରଉଛେ, ମୁଇଁ ବୁରଉଛେ, ମୁଇଁ ବୁରଉଛେ, ନି କାନ୍ଦ ହୋ। କେତେ ଖୁସି ଲାଗୁଛି ତମେ ଜାଣିଛ? ନି କାନ୍ଦ, ନି କାନ୍ଦ, ନି କାନ୍ଦ। ବାକି ଯେ ମାନେ ନି ଆସେ ସେ ପସ୍ତାଉଥିବ ହେଲା, ଆମେ କେନେ ଶିକାର ଭାତ ଖାଉଛୁ। ମୁଇଁ ବି ପଲେଇ ଆଇଲି। ଲାଇକ୍, ଫଲୋ ଆଉ କାଣା? ସବୁ ଇ ମାକର ମଜା ମସ୍ତି ନିହା ସରେ ଭାଇ, ଆମେ ଗାଧି ଗୁଧା ସାରି କରି ବାହାରି ବି ଗଲୁ ନ। ଇ ତ ଯେନ୍ ମତେ ଚଷମାଟେ ମାରି ଦେଇଛି ଯେ କେନର କଣାଟେ ପଲେଇ ଆଇଲା ଲେକିନ୍ ଦିଶୁଛି। ସବୁ ଭିଲେନ, ଏକଲା, ଏକଲା, ଏକଲା। ଏ ବା, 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 ମହା ମୁସ୍କିଲ ହେ, ଏନ୍ତା ନେ ରେ। ଆମର ଲେଖେ ହିରୋ ଦେଖିଛ କାଏଁ? ମୋ ଭାଇ। ପୁରା ଖଉଛ, ଟିକେ ଖୋଇଦିଅ। କଣ ଆଉ କହିବି? ଆସ, ଗୁଦଗୁଦା ଆସ, ଟିକେ ଏନ୍ଜୟମେଣ୍ଟ କରିବା। ଆସ, ଏନ୍ଜୟ କରିବା, ଆସ। ଏଇଟା ହିଁ ସମୟ। ନହେଲେ ବାଳ କରି। ଏ ଶୁଣ ତ, ଶୁଣ ତ। ଏ ଭିଡିଓ, ଭିଡିଓ। ମୁଇଁ ସିନେମାଟିକ୍ ବାଲା। ଜୁମ୍ ହେନା ଟିକେ। ଏଇଟା କଭର, କଭର, କଭର ଥି। ସିନେମାଟିକ୍ ବନା ହେଲା। ଗୁଟେ, ଗୁଟେ। ମାନେ ଫାଇନାଲି ଆମେ ଗାଧି ଗୁଧା ସାରିଲା ପରେ ଆମର ଖାଇବାଟା ଆରମ୍ଭ ହେଇଗଲା। ଆଉ ଏମାନେ ରନ୍ଧାବଢ଼ା କରି ସାରିଲା ପରେ ଆମର ଭାଇମାନେ ସବୁ ବଇଛନ୍। ଆଉ ନା ଡାର୍ଲିଂ, କାଁ ବୋଲଛ କହ? ମୁଇଁ ଆଉ କାଣା କହେମି? ହଁ, କେନ୍ତା ଲାଗୁଛେ କହ ଆଜିର? ଲେକିନ୍ ଆଜି ଆମେ କି ସବୁ ଆମର ସାଙ୍ଗମାନେ ଗୁଦଗୁଦା ଆସମା ଆଉ ଗୁଟେ ଜାଗାରେ ବଢ଼ିଆ ଲାଗୁଛେ। ଟାଇମ୍ ତ ଏମିତି ୱେଷ୍ଟ ହେଇତା ରୁମ୍ରେ ଶୋଇ ଶୋଇକରି, ଲେକିନ୍ ଆମେ ଗୁଟେ ଅଲ୍ଟରନେଟ୍ ଅପସନ୍ ଚୁଜ୍ କଲୁ। ଆଉ ଏଇଟା ଆମ କିଛି ଏନ୍ଜୟମେଣ୍ଟ କରବାର୍ ଲାଗି। ଜରୁରୀ ହେ କି ନାଇଁ କହ? ବିଲକୁଲ ଜରୁରୀ ହେ ଲାଇଫରେ। କିରା କହୁଛ ଭାଇ, ଟିକେ କହିଦିଅ। କିରା କହିବ, ଟିକେ କହିଦଉନ। ଦୁନିଆରେ ସବୁ ଜାଗା ଆସିବ, କିନ୍ତୁ ଗୁଦଗୁଦା ଆସିବ, ତାର ମଜା ଗୋଟେ। ସତ୍ ହେ ନା? ସତ୍ ହେ। ଇଏ ଶରତ ଆଉ ଥରେ କାଇଁଛନ୍? ଫ୍ରେଣ୍ଡସ୍, ଫାଇନାଲି ଆମେ ଆମର୍ ଭୁଜି ଭୁଜା ଯେନ୍ଟା ଥିଲା, ସେଟା ସରିଗଲା। ଆଉ ଏବେ ଯାଉଛୁ ଆମେ ୱାଟରଫଲ୍ ଆଡ଼େ ଟିକେ ଦେଖବାର୍ ଲାଗି। ତ ଚାଲୁନ୍, ଆପଣମାନେ ବି କାଇଁ ଭାବୁଥିବେ, ଆପଣଙ୍କୁ ବି ଦେଖେଇଦେବି ଟିକେ। ସାଙ୍ଗମାନେ, ଫାଇନାଲି ଆମେ ଗୁଦଗୁଦାର ଟ୍ରିପ୍ କମ୍ପ୍ଲିଟ୍ ହେଇଗଲା। ଆଉ ଦେଖିପାରୁଥିବ, ଲେଫ୍ଟ ସାଇଡ଼୍ରେ ଆମର ୱାଟରଫଲ୍ ଅଛି। ଆଉ ସବୁଥିରୁ ବେଷ୍ଟ ଫଟୋଜେନିକ୍ ପ୍ଲେସ୍ ବେଲେ ଇ ଯେନ୍ ବ୍ରିଜଟା ଅଛି, ଇଟା। ଆଉ ସିଆଡ଼େ ମୋର୍ ସ୍ୱରାଜ ଭାଇ ଠିଆ ହେଇଛି। ଛାଡ଼ିକିରା ଭାଗଲେ ମତେ ସଭେ। ଆଉ ଆମର୍ କୁଚିଣ୍ଡାର ହିରୋ, ଆନ୍ ବାନ୍ ଶାନ୍, ଶରତ ଅଫିସିଆଲ, ମୋର୍ ଭାଇ। ଆଉ thank you so much, brother. ଆଉ ସବୁ କିଛି ଇମାନଙ୍କର ଲାଗି ପସିବଲ୍ ହେଇପାରିଲା ଆଜିର ଟ୍ରିପ୍ଟା। Thank you. ଏନ୍ତା ଆଗକେ ବି ଆଉ ବହୁତ ସାରା ଟ୍ରିପ୍ ହଉଥାଉ। ଆଉ ଯେନ୍ ମାନେ ମିସ୍ କରିଛ, ନେକ୍ସଟ ଟାଇମ୍ ଯଦି ଏନ୍ତା କିଛି ହେଲା ବେଲେ ମନେ ରଖିକିରି ମିସ୍ କରବନି। ବହୁତ ମଜା କରଲୁ, ମସ୍ତି କରଲୁ। ନେକ୍ସଟ ଟାଇମ୍ ସମସ୍ତେ ଆସବା, ନାଇଁ କେଁ? ବିଲକୁଲ, ଆଉ ମଜା କର୍ମା। Okay, thank you. ତ କାଣା କହେବି ସାଙ୍ଗମାନେ, ଲାଇଫ୍ ଗୁଟେ ହିଁ ଆଏ, ଏନ୍ଜୟ କରିଥ।